ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ଥିବେ। ଆମେ ବି ବହୁତ ବଢ଼ିଆ ଅଛୁଁ। ଆଉ ଦିନ ଥିଲା ରବିବାର। ରବିବାର ଦିନ ଛୁଆମାନଙ୍କର ଛୁଟି ଥିସି ବେଲେ ଯେନ୍ତା କଲେ ଟିକେ ଏକ୍ସଟ୍ରା କାମଟେ ବି ହେଇଯାଏସି। ଆଉ ରବିବାର ଦିନ ଛୁଆମାନଙ୍କର ଛୁଟି ଥିସି ବେଲେ ଲେଟ୍ରେ ରାନ୍ଧଲେ ବି ଚଲସି, ହେତେ ହରବର ନାଇଁ ଥାଏ। ତ ହେଥିର୍ ଲାଗି ଆମେ ଇଟା ରବିବାର ଦିନ ହିଁ ଏକା ବିରି ବୁତରେଇଥିଲୁ, ଯେନ୍ତା କି ପକେଇ ବି ପାରମୁ। ଆଉ ଦେଖୁନ୍, ଏଟା ବିରିକେ ରାତୁ ସେ ମୁଇଁ ଏଟା ଧୁଇ କରି ବୁତରେଇ ନେଇଥିଲି। ଆଉ କଖାରୁକେ ବି ଏନ୍ତା ଛୋଟ୍ ଛୋଟ୍ ପିସ୍ କରି କାଟି କରି ଆମେ କୁରସୁଁ। ଆପଣମାନେ କେନ୍ତା କରି କୁରସନ୍ ଯେ କମେଣ୍ଟ କରି କରି ଜରୁର ବତାବେ। ଆଉ ଏଟା ଦେଖୁନ୍, ନୂଆ ବିରି ଏ, ପୁରା ସର୍ଲି ଯାଉଥିଲା। ଆଉ ତାର୍ ମଞ୍ଜି, କଖାରୁର ମଞ୍ଜି କେତେ ବାହାରିଛେ ଦେଖୁନ୍। ଆଉ ଏଟା ତାର୍ ପେନ୍ ବି, ଇ ପେନ୍ ଥି ଲିଆ ବରି ବି ପକାସନ୍, ବହୁତ ଟେଷ୍ଟ ଲାଗ୍ସି। ତ ଦେଖୁନ୍, ଆମର୍ କଖାରୁ କୁରି କୁରି ପୁରା ଏତେ ବାହାରି ଯାଇଥିଲା। ଆଉ ଏଟା ବରି ପକେଇ ସାରିଲା ଯାକ ଆମେ ତାର୍ ଛାଲିମାନଙ୍କୁ ଫିକ୍ସୁଁ। ଆଉ ଆପଣମାନେ କେନ୍ତା କରସନ୍ ଯେ କମେଣ୍ଟ କରି କରି ବତାବେ। ତ ଦେଖୁନ୍, ଏଟା ମୁଇଁ ବିରିକେ ପହେଲା ବୁତରେଇ ନଉଛେଁ। ଆଉ ରାତୁ ସେ ହିଁ ଏକା ବୁତରେଇ କରି ରଖିଥିବେ ବେଲେ ଆରେ ଦିନ ପକେଇ ପାରବେ। ଆଉ ନୂଆ ବିରି ଏ ବେଲେ ପୁରା ପାନି ପକେଇ ନେଲେ କି ପୁରା ବହୁତଟେ ସର୍ଲି ଯାଉଥିଲା। ଆଉ କେତେ ମଇଲା ପେନ୍ ବି ବାହାରୁଛେ ଦେଖୁନ୍। ଏଟାକେ ମୁଇଁ ଥରେ ଧୁଇ ନେଲି, ପେନ୍କେ ପକେଇ ନେଲି, ଫେର୍ ୱାନ୍ ପେନ୍ ଦେଇକରି ଏଟାକେ ମୁଇଁ ଫେର୍ ରଖିନେଲି। ତାରପରେ ଆରେ ଦିନ ସକାଲେ ଏଇଟା ଆମର୍ ଆଜ୍ଞା ଆନିକରି ଆସିଥିଲେ ନାସ୍ତା ଇଟଲି। ବାବୁ ଇଟା ଖଉଛେ, ବଢ଼ିଆ ଲାଗୁଛେ ବୋଲୁଥିଲା। ତାରପରେ ଇଟା ମୁଇଁ ଉପରକେ ଯାଉଛେଁ, ଉପରେ ଏକା ହିଁ ଆମେ ବରି ପକାସୁଁ। ଆଉ ସାନ୍ ବାବୁ ନାଇଁ ଖାଇତେ, ତାର୍ ଲାଗି ଇଟା ମୁଇଁ ଉପରକେ ନେଇ ନଉଛେଁ, ସେ ହେନୁ ବସିଥିବା। ଆଉ ଆମେ ଇଆଡ଼େ ବରି ପକାମୁ, ସେ ତାକେ ଖାଇବାରଟା ଦେଇ ନେଇଥିମି, ସିଆଡ଼େ ଖଉଥିବା। ଆଉ ଇଆଡ଼େ ମୁଇଁ ବରି ପକାମି, ତାର୍ ବଡ଼ ମା ଇଟା ଫେନୁଥିଲେ, ଫେନି ସାରିଥିଲେ ନ, ମୁଇଁ ଯାଉନ୍ ଯାଉନ୍। ଆଉ ଥଣ୍ଡା ଥିବା ଆଉ ବରି ପକାବ ବେଲେ ବହୁତ ହି ଟେଷ୍ଟ ଲାଗ୍ସି, ଆଉ ତାର୍ କହର୍ ବି ବହୁତ ହି ବଢ଼ିଆ ଲାଗ୍ସି। ତ ଦେଖୁନ୍, ଇନୁ ଆମର୍ ପିଠଉ ବି ରେଡି ହେଇଥିଲାନ। ତାରପରେ ଇଟା ମୁଇଁ ଗୁଟେ ଡାଲିଆ ଥି କାଢ଼ି କରି ଦିଅ ବୋଇଲି। ଆଉ ଇନୁ ପିଠଉ ଦେଖୁନ୍ କେତେ ବଢ଼ିଆ, କେତେ ସଫ୍ଟ, କେତେ ଫ୍ଲଫି ବି ଦିଶଛେ, ଆଉ କେତେ ହ୍ୱାଇଟ୍ ବି ଦିଶଛେ ଦେଖୁନ୍, ଦେଖିକରି ଆପଣମାନେ ଜାନିପାରୁଥିବେ। ଆଉ କେତେ ସୁନ୍ଦର ହେଇଛେ ବରି ଯେ ବି ଆପଣମାନଙ୍କୁ ଦେଖାମି। ତାରପରେ ମୁଇଁ ଇଟା ଆନି ଆସଲି, ଆଉ ଗୁଟେ ଗୁଟେ କରି ଇନୁ ମୁଇଁ ବରି ପକାଲି। ଆଉ ଦେଖୁନ୍ କେତେ ସୁନ୍ଦର ପୁରା ଗୋଲ ଗୋଲ ହଉଛେ। ଆଉ ଆପଣମାନଙ୍କରଟା ଗୋଲ ଗୋଲ ହେସି କି ନି କମେଣ୍ଟ କରି କରି ଜରୁର ବତାବେ। ତ ମୁଇଁ ଇଟା ଗୁଟେ ଗୁଟେ କରି ଧୀରେ ଧୀରେ କରି ପକଉଛେଁ ଦେଖୁନ୍। ଆଉ ଖରା ବି ପୁରା ବହୁତ ବଢ଼ିଆ କରିଥିଲା, ଭଲ୍ ପାଗ୍ କରିଥିଲା, ମସ୍ତ ଖରା କରିଥିଲା ନ ବି। ଆଉ ପାଗ୍ ଭଲ୍ କରିଥିଲେ ବରି ବି ବହୁତ ବଢ଼ିଆ ହେସି, ଆଉ ସଫ୍ଟ ବି ହେସି, ଆଉ ଉଶାସ୍ ବି ହେସି। ଆଉ ଦେଖୁନ୍, ଇଟା ମୁଇଁ ବରି ପକଉଛେଁ, ଆଉ ବାବୁ ଆଡ଼କେ ବି ଘେଁ ଘେଁ ଦେଖୁଛେଁ, ସେ ଇଆଡ଼େ ସିଆଡ଼େ ପଲେଇ ଯାଉଥିଲା। ତ ତାହାକେ ଫେର୍ ଯାଇକରି ଘେଁ ଘେଁ ଆନୁଥିଲି, ଫେର୍ ବସଉଥିଲି, ଆଉ ମୁଇଁ ଫେର୍ ଇଆଡ଼େ ଗୁଟେ ଗୁଟେ କରି ଇଟା ପକଉଥିଲି। ତ ଦେଖୁନ୍, କେନ୍ତା ହେଇଛେ ଆମର୍ ବରି ଯେ କମେଣ୍ଟ କରି କରି ଜରୁର ବତାବେ। ତ ଚାଲୁନ୍ ଦେଖିନେମି କେତେ ଆମେ ବରି ପକେଇଛୁଁ ଯେ। ଆଉ ଇଟା 2 କେଜିର ବିରି ହେ, ଆଉ କେତେ ହେଇଛେ ଯେ ଦେଖୁନ୍। ଦେଖୁନ୍ କେତେ ବଢ଼ିଆ ଦିଶଛେ ଯେ, ଆଉ କେତେ ହ୍ୱାଇଟ୍ ବି ହେଇଛେ ଦେଖୁନ୍। ଶୁଖଲା ପରେ ଦେଖୁନ୍ ଆମର୍ ବରି କେତେ ସୁନ୍ଦର ହେଇଛେ ଯେ, ଆଉ ପୁରା ଉଶାସ୍ ବି ହେଇଛେ। ଆଉ ଭିଡିଓ ଭଲ୍ ଲାଗିଥିବା ବେଲେ please like, comment, share, subscribe ଜରୁର କରବେ, ଯେନ୍ତା କି ମୁଇଁ ଆପଣମାନଙ୍କର ସାଙ୍ଗେ ଆଉ ଆଗକେ ନୂଆ ନୂଆ ରେସିପି ଭିଡିଓ ମାନେ ବି ଆନମି। ତାରପରେ ଦେଖୁନ୍ ଫ୍ରେଣ୍ଡ, ଆରେ ଦିନର ସକାଲୁ ଇଟା ମୁଇଁ ଚୁଲ୍ହି ପୁଡ଼େଇ ନଉଛେଁ ବେଙ୍ଗନ୍। ଆଉ ବେଙ୍ଗନ୍ ପୁଡ଼ା ଆଉ ବେଙ୍ଗନ୍ ଚିଟକା ତ ବହୁତ ହି ବଢ଼ିଆ ଲାଗ୍ସି। ଆଉ ନୂଆ ବରି ପକେଇଥିଲୁ ବେଲେ ସେଥିର୍ଲାଗି ଇଟା ବେଙ୍ଗନ୍ ପୁଡ଼ା କରିଥିଲୁ। ଆଉ ତାର୍ ସାଙ୍ଗେ ଲେସୁନ୍, ମିର୍ଚା ଆଉ ବରିକେ ମୁଇଁ ଭାଜି ନେଇଥିଲି ଆଗରୁ। ତାରପରେ ଚାଲୁନ୍ ସବୁକେ ମିକ୍ସ କରି କରି ଚିଟକିମା। ବାସି ଥି ହଉ କି ପଖାଲ୍ କି ଭାତେ ଖାଏବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଆର୍ ରୁଟି ଥି ଖାଏଲେ ବି ବହୁତ ହି ଟେଷ୍ଟ ଲାଗ୍ସି। ତାରପରେ ପିଆଜ୍ ଟିକେ ଦେଇନେମି ଆଉ ତେଲ୍ ଟିକେ ଦେଇକରି, ଧନିଆ ପତର୍ ଟିକେ ଦେଇକରି ସବୁକେ ଫେର୍ ଭଲ୍ ହିସାବେ ଆଉ ଟିକେ ଚିଟକି ନେମା। ତ ଦେଖୁନ୍, ଇଟା ଆମର୍ ବେଙ୍ଗନ୍ ଭର୍ତ୍ତାର ରେସିପିଟେ ବି ହେଇଗଲା। ଆଉ ନୂଆ ବରି ସାଙ୍ଗେ ଖାଏଲେ ବହୁତ ହି ବଢ଼ିଆ ଲାଗ୍ଲା। ଦେଖୁନ୍ କେତେ ସୁନ୍ଦର ବି ଦିଶଛେ ଯେ।